ଟାଇମ୍ ବହୁତ। ବହୁତ ହେଇରେ। ଏ, ପିଟ, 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 ପିଟ। बोलो जय गौ माता की। ଆଜ୍ ଖଲିଆପାଲି ପଞ୍ଚାୟତରୁ ଆମେ ଥାନାବାଲାକେ ଆଉ ଥରେ ଅନୁରୋଧ କରୁଛୁଁ, ଯଦି ବାର ବାର ଏନ୍ତା ଗୋ ଚାଲାଣ ମାନକର ଯଦି ଭୁଲ ହେବା ଆଉ ଯଦି ଥାନାବାଲେ ଆକ୍ସନ ନାଇଁ ନେବେ ବେଲେ ଆଗାମୀ ଦିନରେ ଆମେ ଜନତା ନିଜେ ଆଇନକେ ହାତରେ ନେମୁ। ସରକାରକେ ହଜାର ଥର ଅନୁରୋଧ କଲା ପରେ ନା ତ ସରକାର ଭାରତ ବର୍ଷ ମା ମାଟିରେ ନା ଗାଏ ମାନକର କଂସାଇଖାନା ବନ୍ଦ କଲା, ଆର୍ ନା ହିଁ ଗୋ ଚାଲାଣ ମାନକେ ସବୁବେଲେ ସାଥ ଦେଇକିରି ଇମାନକର ଆକ୍ସନ ବି ନାଇଁ ନେଇ ପାରବାର। ଆମେ ଆଉ ଥରେ ଥାନାବାଲାକେ ପଦମପୁରର ଅନୁରୋଧ କରୁଛୁଁ, ସରକାରକେ ବି ଗୁହାରି କରୁଛୁଁ ଯେ ଏନ୍ତା ଗୋ ଚାଲାଣ ଲାଗିନ୍ ବେଆଇନ ଥିବାର ସତ୍ତ୍ୱେ କମ ସେ କମ ଇମାନେ ତାଙ୍କର ପ୍ରତି ବଡ଼ ଆକ୍ସନଟେ ନଉନ୍। ୟାର ଆଗରୁ 10 ଦିନ ତଲେ ବୁଡେନରେ ଛେକା ହେଇଥିଲା, ତାର ଆଗରୁ ପିକଅପ୍ ଛେକା ହେଇଥିଲା। ଏତେ ଏତେ ଗୋ ଚାଲାଣ ମାନକେ ଜନତା ନିଜେ ରୁକାବଟ କରିକିରି ଥାନାବାଲାକେ ଇନଫରମେସନ କରୁଛେ, କିନ୍ତୁ ଥାନା ୟାର ପ୍ରତି ଭ୍ରୂକ୍ଷେପ ନାଇଁ କରବାର। ଆର୍ ଥାନା ୟାଙ୍କର ପହେଲା କରବାର କଥା। ଆଉ ଆଜି ଦୁଃଖର କଥା, ଯେନ୍ ଗୋ ଚାଲାଣ ମାନେ ଆଜି ନଉଥିଲେ, ଗାଏ ଗୁଟେ କେତେ ବେରମିରେ ଆଜି ନିଜେ ଏଇ ଜାଗାରେ ଛୁଆ ଜନ୍ମ କଲା। ମାଟେ, ନାରୀ ହଉ କି ପଶୁ ହଉ, ଜନ୍ମ କଲା ବେଲକେ ବି ଛୁଆକେ ଫିକି ଦେଇକିରି ଗାଏକେ ଚଲାତେ ନଉଛନ୍, ତାନୁ ବଡ଼ ଦୁଃଖର କଥା କାଣା ଅଛେ? ଗାଏ ବେଲେ ସମସ୍ତେ ଜାନିଛନ୍ ଗୋମାତା। ଆଉ ଭାରତ ବର୍ଷରେ ଗୋମାତା ପ୍ରତି ଅନ୍ୟାୟ ଚାଲିଛେ। ଆଉ ଆମର ସରକାର କେନ୍ ସୁନ୍ଦରୀ ବାଘୁଣୀ ବୋଲିକିରି ତାକେ ଯଦି ସୁରକ୍ଷିତ ଦେଇ ପାରୁଛେ, ଯେନ୍ ସୁନ୍ଦରୀ ବାଘୁଣୀ ଯଦି ମୁନୁଷ ଖାଉଛେ, ମୁନୁଷ ମାରି ପାରୁଛେ, କିନ୍ତୁ ଯେନ୍ ଗୋମାତା ଯାହାର ଯଦି ଛୁଆ ଜନମ ହେଲା ପରେ ମା ମରିଗଲେ ବି ଗୁରସ ପିଏଇକରି ତାକେ ନିଜର ମାର ସମ୍ମାନ ଦେଇକିରି ସେ ଛୁଆକେ ସେ ଯଦି ଭରଣ ପୋଷଣ କରୁଛେ, ସେନ୍ତା ଗାଏ ମାନକେ ଏତ୍କି ବେରହମିରେ ଚଲାତେ ନଉଛନ୍। ବାଟେ ଛୁଆ ଜନମ ହେଲା ବେଲେ ବି ଯଦି ଛୁଆକେ ଫିକି ଦେଇ ପାରୁଛନ୍, ଏନ୍ତା ଆମର ଭାରତ ବର୍ଷକେ ପଦମପୁରରୁ ଯାଉଥିବା ହର ଜନତାକେ ମୁଇଁ ଅନୁରୋଧ କରୁଛେଁ ଯେ ଭାଇ, ଆଜ୍ ଖଲିଆପାଲି ଜନତା ଯେନ୍ଟା ଦେଖେଇକିରି ଗଲା, ହେନ୍ତା ବରଗଡ଼ ଜିଲ୍ଲାର ଯାହାର ଦେହରେ ଯଦି ଗୋମାତା ପ୍ରତି ସମ୍ମାନ ଅଛେ, ମୁଇଁ ଅନୁରୋଧ କରବି ସେମାନେ ଗୋ ଚାଲାଣ ମାନକେ ଉପଯୁକ୍ତ ଶାସ୍ତି ଦଉନ୍। ଆର୍ ଥାନାବାଲାକେ ଯଦି ନାଇଁ ଭେଦବାର ବେଲେ ବରଗଡ଼ ଜିଲ୍ଲାର ଏସପିର କାନ ଭିତରକେ ମାଇକ୍ ଲଗେଇକିରି ହେଲେ କମ ସେ କମ ତାଙ୍କେ ଆୱାଜ ଦଉନ୍ ଯେ ବରଗଡ଼ ଜିଲ୍ଲାର ଗୋ ଚାଲାଣ ଯଦି ପ୍ରଶାସନ ବନ୍ଦ କରି ନାଇଁ ପାରଲେ, ଜନତା ଉଠଲେ କାଣା କରି ପାରସି, ଇନର ଏସପିକେ ହେଲେ କମ ସେ କମ କହୁନ୍। ଆଉ ମୁଇଁ ଆଜ୍ ପଦମପୁରର ଏସଡିପିଓ ଆଜ୍ଞା, ଆଉ ଇନର ପଦମପୁରର ଥାନାବାଲା ସମସ୍ତଙ୍କୁ, ଆଇନ ବିଭାଗକୁ ମୁଇଁ କେବଳ ଅନୁରୋଧ କରୁଛେଁ, ଆର୍ ଦିଲର ଦରଦଟା ଜନଉଛେଁ, ଯଦି ଆଗାମୀ ଦିନରେ ଯଦି ମାନେ ଏନ୍ତା ଗୋ ଚାଲାଣ କରୁଥିବେ, ଯଦି ଥାନାବାଲା ଆକ୍ସନ ନାଇଁ ନେବେ, ସେତ୍କି ବେଲେ ଜନତା କାଣା କରବା? ଆପଣ ମାନେ ସେତ୍କି ବେଲେ ନାଇଁ କହେବେ ଯେ ଆଇନକେ ହାତରେ କାଁଜେ ନେଲେ ବୋଲିକିରି। ଏତ୍କି ହିଁ କହେବି। ଆଉ ଭାଇମାନକେ ମୁଇଁ ଅନୁରୋଧ କରବି, ଇ ଶେର୍ ଭାରତ ବର୍ଷରେ ସମସ୍ତଙ୍କର ଜାଗାରେ ଶେର୍ରୁ ଅଧିକରୁ ଅଧିକ କରୁନ୍। ଯାହାର ଦେହରେ ଯଦି ହିନ୍ଦୁତ୍ୱ ଅଛେ, ଯାହାର ଦେହରେ ଯଦି ରକ୍ତ ଅଛେ, ମାନବିକତା ଅଛେ, ଇନସାନିୟତ ଅଛେ, ଯାହାର ଦେହରେ ଯଦି ଗୋମାତା ପ୍ରତି ଯଦି ଇଚ୍ଛା ଅଛେ, ଅଧିକରୁ ଅଧିକ ଭାବରେ ସେୟାର କରୁନ୍। बोलो जय गौ माता की। ଜୟ।